ଆପଣମାନେ ନିହାତି ଦେଖୁନ୍, ଭାଇମାନଙ୍କ ପ୍ରତିକ୍ରିୟା ଶୁନମା ଯେ ଏତେ ଦୁକାନ ଅଛେ, ମେହେର ମୋବାଇଲ କାଣା ନେସନ୍ ଯେ ସିଧାସଳଖ ଯିମା, ଭାଇଙ୍କୁ ପଚରାମା। ଭାଇ, କେନୁ ଆସିଥିଲେ, କେନ୍ତା କାଣା ଲାଗଲା? ଏଇଟା କନ୍ଧାରୀ ପମ୍ପ। ହଁ। ସିନ୍ଦୁର ପମ୍ପ ପାଖେ ଅଛି। ସିନ୍ଦୁର ପମ୍ପ ପାଖରୁ ଆସିଛନ୍, ହଁ। ପ୍ରାୟ ଆସୁନ୍ ମୋବାଇଲ। ସବୁବେଳେ ନେସନ୍। ଆଜି କେନ୍ ମୋବାଇଲ ନେଲେ? ଭିଭୋ। ଭଲ ଅଛେ? ଫାଇନାନ୍ସ କରିକି ନେଲେ? ନାଇଁ, ନାଇଁ, କ୍ୟାଶ। କ୍ୟାଶ ନେଇଛନ୍। ବହୁତ ବହୁତ ଧନ୍ୟବାଦ। ସିଧାସଳଖ ଯିମା, ଆର୍ ଗୁଟେ ଆମର ଭାଇମାନଙ୍କୁ ପଚରାମା ଯେ ଭାଇ, ଆଜି ଆପଣ କେନ୍ ମୋବାଇଲ ନଉଛନ୍, କେନ୍ତା କାଣା ଲାଗଲା ଟିକେ କହିବେ, ଦି ପଦ ମାନଙ୍କୁ ଆମର ଦର୍ଶକ ମାନଙ୍କୁ କହିବେ। A56। Samsung A56, ସାମସଙ୍ଗର ନଉଛନ୍। ଫାଇନାନ୍ସ ନେଲେ କି କ୍ୟାଶ ନେଲେ? କ୍ୟାଶ। ମାର୍କେଟରେ ମେହେର ଭାଇକେ କେନ୍ତା ପସନ୍ଦ କରସନ୍, କାଣା ଭଲ ଲାଗ୍ସି? ଭଲ ଲାଗୁଛେ ଏଇଟା। ଭଲ ଲାଗୁଛେ? ପ୍ରାଇସ୍ ପତର ଠିକ ଠାକ ଅଛେ? ହଁ, ପ୍ରାଇସ୍ ଠିକ। ଷଷ୍ଠୀ ଅଫର କାଣା ଦେଲେ? ଅଫର ଚାଲିଛେ। ଅଫର ଚାଲିଛେ। ଅଫର ଦଉଛନ୍। ଗୁଟେ ଜାଗାରେ ଯୁଡ଼େ। ଆଁ? ସେକେଣ୍ଡ ଦୁଇଟା ନଉଛନ୍। ସାଙ୍ଗମାନେ ଆସିକି ମିଶିକି ଦୁଇଟା ନଉଛ। ହଁ। ଭଲ, ଭଲ, ବଢିଆ। ଆଉ ଗୋଟେ ଯିମା ଆଜ୍ଞା, ଆମର ଆଉ ଗୋଟେ ଜଣେ ଆଜ୍ଞା ଆସିଛନ୍, ସାର୍ଙ୍କ ପ୍ରତିକ୍ରିୟା ପଚରାମା। କେନ୍ତା କାଣା ସାର୍ ଲାଗଲା? ଗୁଟେ ସକାଲେ ନେଇଥିଲି, ଆଜ୍ଞା, ଫେର୍ ଗୁଟେ ନଉଛେ। ସକାଲେ ଗୁଟେ ନେଇଥିଲେ, ଏଇଟା ଆଉ ଗୁଟେ ନଉଛନ୍। ହଁ। ଆଚ୍ଛା, ପ୍ରାଇସ୍ ପତର ଠିକ ଠାକ ଅଛେ? ପ୍ରାଇସ୍ ତ ଠିକ ଠାକ ଅଛେ, ସବୁ ଜିନିଷ ଠିକ ଅଛେ।